ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆମେ ବାହାରଲୁ ବରାତି, ଆର୍ ଏଇଟା ଢାବା ଗୁଟକେ ନେଇଗନୁ। 1 ବାଜିଥିଲା ନା କିନି, ତ ଡ୍ରାଇଭର ମାନେ ଆମେ ଖାଇମୁ ବଏଲେ, ତ ଏଇନେ ଡ୍ରାଇଭର ମାନେ ସିଆଡ଼େ ଖାଉଛନ୍, ଇଆଡ଼େ ବାବୁ ନନି ଖାଉଛନ୍। ତ ମୋର୍ ଝିଅ ନେଇକେନୁ ତାକେ ବିରିୟାନୀ ମନ୍ ଲାଗୁଥିଲା କିନି, ତ ଏଇନେ ବିରିୟାନୀ ନାଇଁ ମିଲେ ବଏଲାକେ ଚିକେନ୍ ସାଙ୍ଗେ ଭାତ୍ ଖାଉଛେ। ମତେ ବି ତାର୍ ବାପା ଖ ବୋଲୁଥିଲେ ଯେ ମୁଇଁ ନାଇଁ ଖାଇ। ତ ଇନେ ଯେତ୍କି ବେଲେ ଯେନ୍ଟା ମିଲଲେ ସେଥିର୍ ଲାଗି ଖାଇଦେବାର୍ କଥା ବଲନୁ, ଆର୍ ପଛର୍ଟାକେ ଆଶ୍ କଲେ ନାଇଁ ବି ମିଲେ, ଆରୁ ନାଇଁ ଏଖା ମିଲି ବଲନୁ। ତ ମୁଇଁ ଭୋଜି ଖାଇମି ବୋଲି ଭାବିଥିଲି, ନାଇଁ ମିଲଲା, ଯାହା ହଉ। ତାପରେ ଇମାନେ ଖାଉଛନ୍, ଇମାନେ ଖାଇଲେ ନେଇକନୁ ଆମେ ଇନେ ଭେଟ୍ ଘାଟ୍ ହେମୁ ଦୁଇ ଚାର୍ଟା ଗାଡ଼ି, ତାପରେ ଯିମୁ। ଆର୍ ଆଗ୍କେ ନେଇକନୁ ସେ ବରଗଡ଼ ଅଛେ ତା ବଲନୁ, କେତେ ଦୂର୍ ଯେ କେ ଜାନେ ବୁଆ। ତ ଇନେ ପହଞ୍ଚି ଗଲୁ ବରଗଡ଼, ଆର୍ ହେ ଭିତରେ ନେଇକନୁ ହେ ହଲଦିଆ ଗେଟ୍ ଗୁଟେ ନାଇଁ ଦିଶୁଛେ ଲୁହାରଟା, ବଲେ ହେନେ ନେଇକନୁ ଧନୁ ଯାତ୍ରା ହେସି ବୋଧେ। ତ ହେନେ ଗୋପପୁର କି କାଣା ଗୁଟେ ହେନ୍ତି ଲେଖା ହେଇଯାଇଥିଲା ହେଁ। ତ ଇ ଗାଁର ସିଷ୍ଟମ୍ ଟିକେ ଅଲଗା ଲାଗଲା ବଲନୁ। ଆମକେ ଦେଖଲାକେ ମାଲା ଆନି ଗଲେ, ଆମକେ ଦେଖଲାକେ ସେ ଗରିଆ ପାଣି ଆନି ଗଲେ, ଆର୍ ହଲ୍ଦି ଚାଉଲ୍ ମାନେ ଆନି ଗଲେ ବଲନୁ। ପିନ୍ଧାଣି କରି ଯିମୁ ବୋଲିକରି ବାହାରଲୁ କି ନାଇଁ, ତ ତାକର୍ ଗେଟ୍କେ ଗଲାକେ ଛନେକ୍ ରହ, ତମକେ ବନ୍ଦେଇ କରି ନେମୁ ବୋଲିକରି ଜଗେଇ ଦେଇଥିଲେ ଯେ, ତାପରେ ଆମେ ନାଇଁ ସେକନୁ ପସ୍ମୁ ବୋଲିକରି କହେଲେ, ରହ, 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 ରହ ବୋଲୁଛନ୍, ହେଟା ଟିକେ ଭଲ୍ ନାଇଁ ଲାଗଲା ବଲନୁ। ଲୋକ୍ ଦେଖ, ଆମର୍ ଆଡ଼େ ନାଇଁ ପୁରା ସଖାଲୁ ଆଗରୁ ସେ ଜିନିଷ୍ ମାନେ ତିଆରି କରସନ୍ ଯେ ନାଇଁ, ବର ଘରର୍ ଲୋକ୍ ମାନେ ଆଏଲେ ସ୍ୱାଗତ କର୍ମୁ, ମାଲା ମୁଲି କି ଯାହା ହଲ୍ଦି ତେଲ୍ ବଲେ ସଜେଇ କରି ରଖିଥିସୁଁ ବୋଲିକରି। ତ ଆମକେ ଅଟକା ଅଟକେଇ ଦେଇଥିଲେ ଯେ କହ ନାଇଁ। ତାପରେ ନାଇଁ କେନୁ ଇଆଡ଼େ ଲଜ୍ ଗୁଟେ ବି ଭଡ଼ା କରିଥିଲେ ବଲନୁ। ତ ସେ ଲଜ୍କେ ବି ଅଧା ଲୋକ୍ ଡ୍ରେସ୍ ପତର୍ ଆନିଥିଲା ଲୋକ୍ ମାନେ ଚେଞ୍ଜ କରି ଗଲେ। ଆର୍ ମୁଇଁ ବି ଧରବି ବୋଲୁଥିଲି, ନାଇଁ ତ ଧରି, ତ ଗୁଟେ ଶାଢ଼ୀ ଏଖା ପିନ୍ଧିଥିଲି ନା ସେ 10 ବଜାନୁ ବରାତି ପତେ। ତ ସେନେ ଫ୍ରେଶ୍ ଫ୍ରେଶ୍ ହେଲେ, ତାପରେ ଏଟା ଯାଇଛୁଁ ନାଇଁ କେନୁ ରେଲୱେ ଷ୍ଟେସନ୍ ଆଡ଼େ ବଲନୁ। ତ ଆମେ ବହଣି କରି ନାଇଁ କେନୁ ଡ୍ରାଇଭର ଆଗକେ ଟିକେ ନେଇଥିଲେ ବଲନୁ। ତାପରେ ନାଇଁ କେନୁ ହେଆଡ଼େ ନାଇଁ ବଲା ପରେ ବେକ୍ କଲେ ଗାଡ଼ିକେ। ତାପରେ ଇଆଡ଼େ ଆଇଛୁଁ, ତାପରେ ଏନେ ସନ୍ଧ୍ୟାନେ ବରାତି ବାହାରମୁ। ଇନେ ଟିଫିନ୍ ପତର୍ ମାନେ ଖାଉଛନ୍ ବଲନୁ, ଆର୍ ମୁଇଁ ବି ଖାଇଲି। ଆରୁ ଯେ ଯାହା ଖାଇବାର୍ କଥା ଖାଏଲା, ନାଇଁ ଖାଏବାର୍ ଲୋକ୍ ନାଇଁ ଖାଏଲା ବଲନୁ। କିଏ ଭାତ୍ ଲାଗି ତରସୁଥାଏ, କିଏ ପାନି ଲାଗି ତରସୁଥାଏ, ହେନ୍ତି। ତ ଇଟା ବାବୁ ନନି ଖାଉଛନ୍, ତାକେ କିଣ୍ଡର ଜୟ ଦରକାର୍, ସେ ମାର୍ ଲାଗଲା ଆର୍ କିଣି ମଗାଲା। ଆର୍ ଇଟା ହଉଛନ୍ ଆମର୍ ଟିମ୍ ବଲନୁ, ସବୁ ଆଏଲା ଲୋକ୍ ମାନେ। ଟିଫିନ୍ ଖାଇ ଆଇଛୁ ଇନେକେ ବରଗଡ଼ ରେଲୱେ ଷ୍ଟେସନ୍ ଇଆଡ଼େ। ଗୋଡ଼ ନାଇଁ ଧୋଇ ଦେ ନା, ଖାଲି ଢାଲି ଦିଅ ପାନି। ହଏ। ଆମକେ ବନ୍ଦେଇ କରି ଆନଲେ ବଲନୁ, ତାପରେ ଆମକେ ଚାଲ ସେଆଡ଼େ ଚାଲବ ବସବ ବଏଲେ, ଆରୁ ଆମକେ ଇଟା ଧରି ନଉଛନ୍। ଆର୍ ଇଆଡ଼ର ଘର୍ ମାନେ ସୁନ୍ଦର ସୁନ୍ଦର ହେଇଛେ ନା ବଲ ତ, ଆରୁ ଛୋଟିଆ ରାସ୍ତା ଗୁଟେ, ଆର୍ ସେ ରାସ୍ତା ବି ପୁରା ସଫା ସୁତର, ସେ କାଣା ପଥରର୍ ସେ, କାଣା ବୋଲସନ୍ ହେଟା ତ ମୁଇଁ ନେଇ ଜାନେ, ସେନ୍ତି କରି ତଲେ ପକେଇଛନ୍ ସେ ପଥରଟା। ଆରୁ କାଦୋ କୁଦା ତ କିଛି ନେଇ ହେବାର୍ ନା ଯେ, ଟିକେ ଛୋଟିଆ ରାସ୍ତା ଅଛେ, ଆର୍ ସେନେ ବି ବାଇକ୍ ଫାଇକ୍ ବି ଯାଉଛେ। ଏଇଟା ଦେଖ, ରାସ୍ତା ହଉଛେ ଆର୍ ଚାରିଆଡ଼େ ଘର୍ ମାନେ ଅଛେ ସାଇଡ୍ ସାଇଡ୍ କେ। ତ ପୁରା ଗଲୁ ଯେ ଗଲୁ ଯେ ପୁରା ଲାଷ୍ଟ ଆଡ଼େ ନେଇକନ ସେ ଟେଣ୍ଟ ଗାଡ଼ି ଥିଲେ ବଲନୁ। ତ ଭଲ୍ ଅଛେ ନା ବଲନୁ ଯାର୍ ହିସାବେ ସେ, ଆରୁ ସବୁଦିନିଆ ଲୋକକେ ତ ଭଲ୍ ଲାଗ୍ସି ନା ବଲନୁ, ଦିନକିଆ ଲୋକକେ ଭଲ୍ ନାଇଁ ଲାଗେ। ତ ଇନେ ନେଇକନ ଚଉକି ପତର୍ ମାନେ କରିଥିଲେ ବସବା ଲାଗି, ଆର୍ ଆଗକେ ଫେର୍ କରିଛନ୍ ଷ୍ଟାଣ୍ଡ ଖାଇବା ଲାଗି ବଲନୁ। ତ ଯାଉଁ ବୋଲି କରି ଦେଖି ଗଲୁ, ଆର୍ ଇଆଡ଼େ ଘର୍ ମାନେ ବି ସୁନ୍ଦର ସୁନ୍ଦର କରିଛନ୍। ତ ପୁରା ଇଟା ତାର୍ ବାପା ବି ଯାଉଛନ୍, ଆର୍ ଆମେ ସବୁ ଲୋକ୍ ଗଲୁ, ଆର୍ ଅଧା ଲୋକ୍ ହେ ଆଗକେ ଅଛନ୍ ତା। ଆରୁ ତାର୍ ବାପା କହୁଛନ୍ କି ଏନେ ଖାନା ପିନା କିଛି ନାଇଁ ନା, ଆରୁ ସେ ଟିକେ ଟାଇମ୍ ଓଭର୍ ହେଇଗଲା କି ନାଇଁ, ତ ଯେନ୍ ଟାଇମ୍ ନେ ଗଲେ ଏଖା, ଆଇଲେ ଏଖା ଖାଇବାକେ ଦେସନ୍ ବୋଲିକରି। ତ ଆମର୍ ଭବାନୀପାଟଣା କି ଆମର୍ କଳାହାଣ୍ଡି ନେ ବି ଗୁଟେ ଗୁଟେ ଏରିଆ ଏନ୍ତି ଅଛନ୍ ଯେ ଯେନ୍ ଟାଇମ୍ ନେ ପହଞ୍ଚବ ସେ ଟାଇମ୍ ନେ ଏଖା ଖାନା ଦେସନ୍, ଆର୍ ଟାଇମ୍ ଓଭର୍ ହେଇଗଲେ ଖାନା ନେଇ ଦିଅନ୍ ନା, ସେଟା ସେ ରାତ୍କେ ଏଖା ଦେସନ୍। ତ ହେଟା କହୁଥିଲେ। ଆର୍ ଇଟା ଏନ୍ତି ସୁନ୍ଦର କରି ଘର୍ ମାନେ ବନେଇଛନ୍, ଯାର୍ ଯାର୍ ହିସାବେ ସେ। ଆର୍ ଖାଲି ଏରିଆ ଇଆଡ଼େ ଅଛେ ବଲନୁ, ପୁରା ଖୋଲା ଏରିଆ। ଆର୍ ଇଟା ହଉଛେ ଖାନା ପିନା କରବାର୍ ଲାଗି ଷ୍ଟାଣ୍ଡ ଗାଡ଼ିଛନ୍, ଇନେ ରାତି ଖାଇଲୁ। ଆର୍ ଇ ବବା ଗୁଟେ କହୁଛନ୍ କି ନାଇଁ, ତମେ କାଁ କାଜେ ଡେରି କଲ ବୋଲି କରି ଯେ, ମୁଇଁ କହିଲି କି ହୋ ଗୋ ବବା, ଡେରି ହେଲା ଯେ ଆମର୍ ରାନ୍ଧଲା ଭାତ୍ ସେ କେନେ ଗଲା ବୋଲି କରି। ତ ଇଟା ଖାନା ପିନା କରବାର୍ ଲାଗି ଖାଇଥିଲେ ନା ବୋଧେ ତାକର୍ ଗାଁର୍ ଲୋକ୍ ସମସ୍ତେ, ଆରୁ 4-5 ବାଜଲା ନାଇଁ ଖନ୍ କେଁ। ତ ଇଟା ପୁରା ଖାଲି ହେଇଯାଇଛେ, ଆର୍ ଇନେ ଅଧା ରାତିର୍ଟା ରାନ୍ଧୁଛନ୍। ତ ଇଟା ଇଆଡ଼େ ନାଇଁ ସେ କାନୁ ଷ୍ଟାଣ୍ଡ କରିଛନ୍। ଇଟା ଏ ନନୀକେ, ଏ ନନୀ, ତୁଇ ନାଚୁଛୁ କାଁ ବୋଲି କରି ମୁଇଁ ପଚରଉଛେଁ, ତାର୍ ସାଙ୍ଗେ କଥା ହଉଛେଁ ବଲନୁ। ତ ଆରାମ୍ ସେ ବିଜରି କେନ୍ଦ୍ରି କେନ୍ଦ୍ରି ଏକଲା ଡେଗଉଛେ। ଆରୁ ଇଟା ଇ ହଲଦିଆ ସାର୍ଟ ପିନ୍ଧଲାଟା, ଇଟା ହଉଛେ କନିଆ ପାର୍ଟିର୍ ଲୋକ୍। ତ ଆମକେ ଇନେ ନେଇକନୁ ବସେଇଲେ ଆର୍ ଆମକେ ଟିଫିନ୍ ଦେଲେ, ଟିଫିନ୍ ନେ କଦଲୀ ଗୁଟେ ଦେଲେ, ମିଠା ଗୁଟେ ଦେଲେ, ଆରୁ ସେଓ ଟିକେ ଟିକେ ଦେଲେ, ଆର୍ ପାଣି ଗୁଟେ ଗୁଟେ ଗ୍ଲାସ୍ ଦେଲେ। ଆର୍ ଦେଖ, ଏବେ ଆନିକରି ମାଲା ମାନେ ଅଲଉଛନ୍। ଆର୍ ସେ ମାଲା ଆନଲେ ଯେନ୍ ସେନ 10-10 ଟଙ୍କା ଗୁଟେ ଲାଗିଥିଲା। ତ ଆମର୍ ଟୁକେଲ୍ ନେଇକନ ସବକର୍ ମାଲା ମାନେ ଘିଚଲା। ଆରୁ ପଇସା 50 ଟଙ୍କା କି 60 ଟଙ୍କା ଅହରେଇଥିଲା ବଲନ। ତ ଇଟା ସନ୍ଧ୍ୟାନେ ସେ ଝିଅକେ ଗଦାଲେ, ଆମେ ଆଏଲା ପରେ ଗଦାଲେ ଜାନଲ। ତାପରେ ନାଇଁ ସେ କାନୁ ଇଟା ଝିଅକେ ବନ୍ଦାବା ଲାଗି ଇଟା ସେ କାଁଟା ବୋଲସନ୍, ଇଟା ବଇଠା କରିଛନ୍। ଆରୁ ଇଆଡ଼େ ନେଇ କେନୁ ପାଞ୍ଚଟା ସାତଟା ଲୋକ୍ ବନ୍ଦେସନ୍, ବର ପିଲାକେ ବି ହେନ୍ତି କରି ବନ୍ଦାଲେ ଆର୍ କନିଆ ଟୁକେଲ୍କେ ବି ହେନ୍ତି କରି ବନ୍ଦାଲେ। ସବୁ ଲୋକ୍ ବନ୍ଧୁଛନ୍, ତାକର୍ ଖେତା ଲୋକ୍ ସେ ବନ୍ଦାସନ୍ କି କାକି ମା ମାନେ ବନ୍ଦାସନ୍, ହେଟା ମୁଇଁ ନାଇଁ ଜାନେ। ତ ଇଟା ବନ୍ଦାଲେ, ତାପରେ ଆମେ ଯିମୁ ମାଙ୍ଗଣି ଘର୍ ସେଆଡ଼େ। ଇଟା ସେ ପଞ୍ଚାୟତ ଅଫିସ୍ ନେ ମାଙ୍ଗଣି କରୁଛନ୍, ପଞ୍ଚାୟତ ବୋଲେ ସରପଞ୍ଚ, ତାକର୍ ପଞ୍ଚାୟତ ବୋଲେ କାଁଟା ବୋଲସନ୍ ହେଟା। ଛାଡ଼, ସେ ନାଁଟା ବଲ। ତାପରେ ଇ ଟୁକେଲ୍କେ, କନିଆ ଟୁକେଲ୍କେ ଛାଡ଼ି ଦେମୁ, ଆର୍ ଆମର୍ କାମ୍ ଆମେ କରି ଯିମୁ ବଲନୁ, ସିଆଡ଼େ ସମାଜ୍ କାମ୍ ହେବା। ସମାଜ୍ କାମ୍ ହେବା ବୋଲେ ନାଇଁ କଲେ ସେନେ କାଣା ପିନ୍ଧାବେ, କାଣା ଆନି ଦେଇଛନ୍, କେତେଟା ଶାଢ଼ୀ, କେତେଟା ପଟା, ସେ ଟୁକେଲ୍କେ କେତେ ସୁନା ପିନ୍ଧାବେ, କେତେ କଣ ଶାଢ଼ୀ ଆନି ଦେଇଛନ୍ ବୋଲିକରି ସିଆଡ଼େ ସମାଜର ଲିଷ୍ଟ କରାଯିବା, ସିଆଡ଼େ ସମାଜ ଦୁଇ ସମାଜ ବସିକରି କଥାବାର୍ତ୍ତା ହେବେ। ଚାଲ ଦେଖମା। ଆମର ତେଜରାଜ ଭାଇର ମାଗଣି ଏବଂ ବିବାହ ସମ୍ବନ୍ଧେ ଆମେ ଏଇନେକେ ଆସିଛୁ, ଆପଣଙ୍କର ଏଇନେକେ ବରଗଡ଼କେ ଆଇଛୁ। ଆଉ ସେଥିର୍ଲାଗି ଆପଣମାନଙ୍କର ଯାହା ରୀତି ରିବାଜ ଅଛେ, ସେ ଜିନିଷଟା ଆପଣମାନେ ଯାହା ଯାହା ଉପସ୍ଥାପନ ଆମକେ କରବେ, ସେ ଜିନିଷରେ ଆମେ କାର୍ଯ୍ୟକ୍ରମ ଆଗକେ ବଢ଼ାଇବା। ଆଗରୁ ଯାହା ଯାହା ଆପଣମାନେ କଥାବାର୍ତ୍ତା ହେଇଥିଲେ, ସେ ସବୁ ଜିନିଷ ପ୍ରାୟ ଆମର ସରିଯାଇଛି। ଆମେ ଆଜି ମାନେ ଅନ୍ତିମ ଦିବସରେ ଆମେ ପହଞ୍ଚିଛୁ। ଆମେ ଆଜି ଆସିକରି ତ ଅନ୍ତିମ ପର୍ଯ୍ୟାୟରେ ଆମେ ପହଞ୍ଚିଛୁ। ତ ଆପଣମାନକେ ପର୍ଯ୍ୟାୟରେ ଆପଣମାନଙ୍କର ଯାହା ଯାହା ବାକି ଯେନ୍ ଥିଲା, ସେ ଜିନିଷଟା ଆମକେ କହିଦେଲେ ଆମେ ସେଇ ହିସାବରେ କାର୍ଯ୍ୟକ୍ରମଟା ଆଗକେ ବଢ଼ାଇବା। ଆଜ୍ଞା, ନମସ୍କାର। ଇଟା ଆମର ଝିଅ ଲାଗି ଗୋଟେ ମଙ୍ଗଳସୂତ୍ର ଆମେ ଆଣିଛୁ। କେତେ ଅଛି? ଅଧା ଭରି। ଅଧା ଭରି। ମଙ୍ଗଳସୂତ୍ର ହିସାବେ 8 ଆନି ଏଇଟା ଅଛେ, ସୁନାରଟା। ଆରୁ ହାର ଗୋଟେ ଦେଖୁଛନ୍ ଆପଣମାନେ, ସମସ୍ତେ ଦେଖିଲେ ଏଇଟା ହାର କେତେ ଅଛେ? 1.5 ତୁଲା। ଗ୍ରାମ ହିସାବେ ଅଛେ। ଯାହା ହଉ, ଯେତେ ଯେତେ ଅଛେ ଆଜ୍ଞା, ଆପଣମାନେ ସମସ୍ତେ ଦେଖୁଛନ୍ ଆଜ୍ଞା, ସମସ୍ତେ ଦେଖୁନ୍ ଆଜ୍ଞା। ଆର୍ ଗୋଟେ ବିରିୟାନୀ ହିସାବରେ ହାର୍ ଗୋଟେ ଆଣିଛୁ ଆଜ୍ଞା। ଆର୍ ଲଗ୍ନ ବେଲେ ଆଜ୍ଞା, ମଙ୍ଗଳସୂତ୍ର ଗୋଟେ ଆମେ। ରିକ୍ୱେଷ୍ଟ ମୋର ଆଜ୍ଞା। ତମେ ଝିଅ ଲାଗି ଯାହା ପିନ୍ଧାବ, ଆଜ୍ଞା। ଆମର ଏଇଟା, ଆମର ଧନ ସେଇଟା। ଆଜ୍ଞା, ଆଜ୍ଞା। ତୁମର ଜିନିଷ, ତୁମର ଘରକେ ଇଆଡ଼େ ଛନ୍ କେନ୍ଦ୍ରେ ଦିଅ। ଆଜ୍ଞା। ଏ ଦେଖ, ଆଜ୍ଞା, ମଙ୍ଗଳସୂତ୍ରକେ ରଖ, ଇଟା ଲଗ୍ନ ବେଲେ ପିନ୍ଧା ହେବା। ମଙ୍ଗଳସୂତ୍ର ବି ଦିଆ ହେବା ନା, ଏକ୍ସଟ୍ରା ଅଛେ ଆର୍। ହଁ, ତ ନେଇ କରି ପିନ୍ଧେ କରାନ ହେନ୍ତା। କାଏ ବୋଲୁଛ, କହ? ହଁ, ଚଲ, ଚଲ, ପିନ୍ଧେ। ଲୁକି, ଲୁକି, ପିନ୍ଧେ। ଉପରେ ଉନ୍ନା ଦେଇ ଶାଢ଼ୀ କେ। ହଏ, ଉନ୍ନା ଗୋଟେ ଦେବେ, ଆଜି ଆର୍ ପିନ୍ଧଉଛନ୍। ସମାଜ୍ କାମ୍ ସରଲା କି ନାଇଁ, ତ ସେଆଡ଼େ ସମାଜର ଲୋକମାନେ ବସିଛନ୍, ଆର୍ ଇଆଡ଼େ ଆମେ ଲେଡ଼ିସ୍ ମାନେ ଭାଗି ଆଇଲୁ ଝିଅକେ ସୁନା ବୁନା ସାହା କିଛି ପିନ୍ଧାବା ଲାଗି। ତ ଇଟା ତାଙ୍କର୍ ଜେଠେନ୍ ନାଇଁ କେନୁ ଇଟା ପିନ୍ଧଉଛନ୍ ସବୁ କିଛି, ଚୁଡ଼ି, ମାଲି, ସେନ, ପାଉଡର, ଚପଲ, ଜୁତା ଯାହା କିଛି ଆଣିଛନ୍। ତ ଇଟା ତାଙ୍କର୍ ଗାଁର୍ ଲୋକ୍ ଇଟା ଟିକେ, ସେଟା ଟିକେ, ସେଟା ଟିକେ ବୋଲିକରି ତ ଆମେ ଇଟା ହସା ହସି ହଉଛୁଁ, ହେଟା ଟିକେ ଲଗେଇ ଦିଅ, ସେଟା ଟିକେ ଲଗେଇ ଦିଅ ବୋଲେ। ଯାହା ଯେତ୍କି ରୀତି ରିବାଜ୍ ଅଛେ ତ ସେଟା ନାଇଁ ହେଲେ ବି ଭଲ୍ ନାଇଁ ଲାଗେ ବଲନୁ। ତ ହେଟା ସେ ସାବୁନ୍ ଟିକେ ଲଗେଇ ଦିଅ, ତେଲ୍ ଟିକେ ଲଗେଇ ଦିଅ ବୋଲିକରି ତ ହେଟା ହସା ହସି ମାନେ ହଉଛନ୍ ଆର୍ ଲଗାଲୁଗି ମାନେ ହଉଛନ୍ ବଲନୁ। ତ ସବୁ ସରେଇ କରି ନେଇ କେନୁ ଯିବେ ନେଇ କେ ସେ ସମାଜ୍ ନେ ମୁଡ଼ିଆ ମାରି। ତ ସବୁ ଜିନିଷ୍ ନେ ସବୁଆଡ଼େ ଅଲଗା ଅଲଗା ହେସି। ତ ସେମାନେ କହୁଥିଲେ କି ତମେ ଆଇକରି ଝିଅକେ ନେଇକେ ଗୋଧାବାର୍ କଥା। ତ ଆମେ ତ ନେଇ ଜାନିଥାଇ କିନି, ଆଗରୁ କହିଥିତ କିନି ତ ଆମେ ଆଇକରି ଆମେ ଗୋଧେଇଥିତୁ ଆରୁ ଆମେ ଯାହା କିଛି କରବାର୍ କଥା କରିଥିତୁ ବୋଲିକରି। ତ ତାପରେ ସେମାନେ କୁହାକୁହି ହେଲେ କି ହଁ, ଆମେ ଆଗ ତ କହେବାର୍ କଥା, ଆମର୍ ଭୁଲ୍ ହେଲା ବୋଲିକରି। ତ ଅଧା ଆଡ଼େ ହେନ୍ତି ହେସି, ଝିଅକେ ନେଇ କେନୁ ବର ପିଲା ଘରର୍ ଲୋକ୍ ଯାଏସନ୍, ତାକେ ଗୋଦା ବୁଡ଼ା କରସନ୍, ତାକେ ପିନ୍ଧା ଉଡ଼ା କରସନ୍, ଯାହା ଆର୍ କରସନ୍। ତ ଇମାନେ ନେଇ ସେ କେନୁ ଆମକେ ନେଇ କହେଲେ ନା। ତ ଆମର୍ ଆଡ଼େ ନେଇ କେନୁ ହେନ୍ତି ହେସି ଯେ ଝିଅ ଆଡ଼ର୍ ଲୋକ୍ ଏଖା ସେଟା ପିନ୍ଧା ଉଡ଼ା କରସନ୍, ଗୋଦା ବୁଡ଼ା କରସନ୍, ଯାହା କରବାର୍ କଥା କରସନ୍। ଆର୍ ସେ ରାତିନେ ଖାଲି ଲଗନ୍ ହେସି ଆର୍ ପିନ୍ଧାବାର୍ ଲୋକ୍ ପିନ୍ଧେଇ ଆଏସନ୍। ତ ସେମାନେ ଇଟା ସାବୁନ୍ ଟିକେ ଲଗେଇ ଦିଅ ବୋଲିକରି କହେଲା କେଟା ହସା ହସି ମାନେ ହଉଛନ୍, ତ ଖାଲି ସାବୁନ୍‌କେ ଟିକେ ଘସି ଦେଲେ ଇଟା। ଆରୁ ଆଜିକାଲି ତ କେତେ ଫେସନ୍, କେତେ ଟିକା, ସେ ଯାଏଁ ତାଏଁଟା ନେଇଥିଲା ଭୁରକୁଟି। ଆଗେ ଖାଲି ଚୁଡ଼ି ମାଲି ଟିକେ ଆର୍ ପାଉଡର୍ ଟିକେ ଆନିକରି ଲଗେଇ ଦଉଥିଲେ। ତ ଆମର୍ ଆଡ଼େ ନେଇ ସେ କେନୁ ସେ ଆମର୍ ଆଡ଼ର ସେ ବଡ଼ମା ଗୁଟେ ଖାଲି ନେଇ କେନୁ ତାକର୍ ଗୁଟେ ଧ୍ୟାନ୍ ଥିଲା ଯେ ନେଇ ସେ କେନୁ ଖାଲି ବର ପିଲାର୍ ଚପଲ୍‌କେ ବେଟି କରି ସୋର୍ କରି ରଖିଥିବ, ଲୁକେଇ ଦେଲେ ଆମେ ହଇରାଣ ହେମୁ। ଦେଖ ରେ ନନୀ ମାନେ, ଭଲ୍ କରି ରଖିଥିବ, ଭଲ୍ କରି ରଖିଥିବ ବୋଲି ପାଞ୍ଚ ଛଅ ଥର କହେଲେ। ତ ଆମେ ନେଇ କେନୁ ଲଗନ୍ ସରବା ପତେ ଆମେ ନେଇ ଥାଇ ନା, ତ ଆମେ ନେଇ ଜାଣୁ ଇଟା ପିନ୍ଧାନି ଶାଢ଼ୀ, ଆର୍ ହେଟା ସୁନାସୁନି ମାନେ ପିନ୍ଧେଇ ଦେଲେ। ଆରୁ ଏବେ ନେବେ ଆର୍ ନେଇ କେନୁ ସମାଜ୍ ନେ ମୁଡ଼ିଆ ଗୁଟେ ମରେଇ ଦେବେ, ତାପରେ ରାତିନେ ଲଗନ୍ କରବେ। ତ ସେ ଆମେ କେତେ ବଜା ପତେ ଥିଲୁ କି, ସେ ଝିଅକେ ନେଇ କେନୁ ଖାଲି କନିଆ ବରକେ ଭେଟ୍ ଘାଟ୍ କରିଦେଲୁ ଆର୍ ଆମେ ବାହାରି ଆଇଲୁ। ତ କେତେବେଲେ ମାନେ ଆମେ ପହଞ୍ଚବାଟା 3:30 ହେଲା ଦେଖ, ଆର୍ ଇମାନେ ତ ପୁରା 5 ବଜା ବୁଜିକେ କି ସକାଲେ ଆଇଥିବେ ବୋଧେ। ତ ଇ ଦୁଇ ଜଣ ନେଇ କେନୁ ଆମେ ଆମର୍ ଭଉଣୀର ଇଟା ରିଲେଟିଭ୍ ମାନେ ହେ ହସୁଛନ୍ ହେ ଦୁଇ ଜଣ ନେଇ ସେ କେନୁ। ତ ଇଟା ଭିଡ଼ିଓ ଟିକେ କରିଦେଇଥିସି, ଆମର୍ ଭଉଣୀକେ ଦେଖେଇଦେବି ଆରୁ କହୁଥିଲା ବୋଲିକରି। ତ ଇଟା ଭେଟ୍ ଘାଟ୍ ହେଲୁ ଆର୍ ଭିଡ଼ିଓ ଟିକେ କରିଥିଲେ ଚିହ୍ନା ପରିଚୟ ଲୋକ୍ ବାକ୍। ତ ଇଟା ପହଞ୍ଚି ଗଲୁ ନେଇ ସେ କେନୁ, ସେ ସମାଜର ଲୋକେ ସେ ଝିଅ ଜୁହାର କରି ଆସୁଛେ ଇଟା। ତ ଏନ୍ତି କାମେ ଧାମେ ନେଇ କେନୁ ନେଇଥିଲା ଲୋକେ ବି ଚିହ୍ନି ହେସି, ନେଇଥିଲା ଲୋକର୍ ସାଙ୍ଗେ ସମ୍ପର୍କ ରଖି ହେସି ବଲନୁ, ଚିହ୍ନାର୍ ଜନାର୍ କଥାବାର୍ତ୍ତା ଭଲ ମନ୍ଦ ଭଲ୍ ଲାଗ୍ସି। ତ ଇଟା ସମସ୍ତଙ୍କୁ ଜୁହାର ମୁଡ଼ିଆ କରି ଦେଇକନୁ ଆର୍ ଘରେ ଯିବା ସେ ଝିଅ, ତାପରେ ରାତିନେ ହେବା ଲଗନ୍। ରାତିନେ ବୋଲେ କାଁଟା ଇଟା ଜଲ୍ଦି ଏକା ନାଇଁ ହେଇପାରଲା, ଡେରି ଏକା ହେଇଗଲା। ଯେତେବେଲେ ସେ ମାଙ୍ଗେନ୍ ଯୋଗ ଥିଲା, ହେତ୍କି ବେଲେ ମାଙ୍ଗେନ୍ ନେଇ କରି, ଆର୍ ଲଗନ୍ କେତେବେଲେ ଥିଲା ଯେ ହେତ୍କି ଟିକେ ମକେ ସୋର୍ ନାଇଁ ନା। ଆମେ ତ ହରବର ମାଡ଼ ଭାଗି ସକାଲେ ନେଇ କେନୁ ଡ୍ୟୁଟି ଯିବି ବୋଲି କରି ମୋର୍ ମାଇଣ୍ଡ ଖାଲି ଡ୍ୟୁଟିରେ ଥିଲା। ତାପରେ ମୁଡ଼ିଆ ମରେଇ କରି ଆନୁଛନ୍ ଆରୁ ଖାଇଲୁ ଆର୍ ଆଇଲୁ ବଲନୁ, ଖାଇଲୁ ପିଇଲୁ, ମାଂସ କରିଥିଲେ ଆରୁ ଡାଲି, ଖଟା ଆର୍ ଚିପ୍ସ କରିଥିଲେ। ବରଗଡ଼କେ ବରାତି ଆଇ ଫସିଗଲା ମଣିଷ। 10 ବଜାନୁ ବାହାରଲୁ ନା, 7 ବାଜଲା ନା କାଏଁ ଯେ, ଇଟା ମୁହଁ ମୁହାଁ ଧୁଇମୁ, ଫ୍ରେଶ୍ ହେମୁ ବୋଲିକରି ଇଟା ଟ୍ରେନ୍ ଲାଇନ୍ କାଇ ବରଗଡ଼ ଷ୍ଟେସନ୍‌କେ ଅଟୋ ଗୁଟେ କଲୁ ଆରୁ ତ ଇନ ଦେଖଲୁ ଯେ ନାଇଁ କେନୁ କେନେ ବି ଶୌଚାଳୟ ନାଇଁ ସେ, ମୁଇଁ ଥାକଲି ଆର୍ ଇଟା ବସିଛେଁ। ଆର୍ ହେମାନେ ଆଗକେ ଗଲେ ନା, ଆର୍ ଇ ବରଗଡ଼ ଷ୍ଟେସନରେ ନାଇଁ କେନେ ଧନୁ ସବୁ ନାଇଁ କେନୁ ଇଟା ସେ ଅକ୍ରୁର, କୃଷ୍ଣ, କଂସ ବିହାର, କାଁ କାଁ ବଧ, ଧନୁଯାତ୍ରା ସବୁ ଇନେ ଇଟା ଚିତ୍ର କରିଛନ୍। ଧନୁ ଯାତ୍ରାର ଚିତ୍ରମାନେ କରିଛନ୍। ଆରୁ ମୋକେ ହାଲିଆ ଲାଗଲା ନା ବୁଆ। ଖାଇନୁ ଆର୍ କାଁଟା ଖାଇନୁ କି ଚଉଲ୍ ବରା ଟିକେ ଖାଇନୁ ଆଏଲା ସାଙ୍ଗେ। ତାପରେ ପିନ୍ଧାନି ସରଲା। ମକେ ଜଗି ଯାଇଛନ୍, ମକେ ଡାକି ଯାଇଛନ୍। ଏ ତ ମକେ ଡାକି ଯାଇଛନ୍, ଏ ନେଇକେ ମୁଇଁ ବସିଛେଁ। ଓ, ଆଉଛେଁ। ଓ! ମିଲଲା କେ? ଶୌଚାଳୟ ମିଲଲା? ଚାଲି ଚାଲି ତ ହାଲିଆ ଲାଗୁଛେ। ଶୌଚାଳୟ ଖୁଜି ଖୁଜି ବୁଲନୁ ପାଞ୍ଚ ଛଅ ଲୋକ୍, ଫ୍ରେଶ୍ ହେମୁ ଆରୁ ଯିମୁ ବୋଲିକରି। ପୁରା ସେ ସକାଲର୍ 10 ବଜାନୁ ବାହାରି କରି ସନ୍ଧ୍ୟାର୍ 7 ବାଜଲାନ ବୋଲୁନ୍, ପୁରା ମୁହଁ କାନ୍ ଜଲି ଯାଉଛେ ନା। ତ ନେଇକେନ୍ ମାନେ ଖୁଜୁଛନ୍ ପାଞ୍ଚଟା ଛଅଟା ଲୋକ୍, ମୁଇଁ ବସିଛେଁ ଇ ସେ ବସବା ଚଉକିନେ ବୋଲନୁ। ତ ଇଟା ବାବୁ ନନୀ ମକେ ଡାକି ଯାଇଛନ୍, ଶୌଚାଳୟ ପାଇଲେ ଆର୍ ଚାଲ୍ ଚାଲ୍ ବୋଲିକରି। ତ ଆମେ ଇନେ ମୁହଁ ମୁହାଁ ଧୁଇଲୁ, ରେଡ଼ି ପେଣ୍ଟିଂ ହେଲୁ ଆର୍ ଯାଉ ଯାଉକେ ବରାତି ଷ୍ଟାର୍ଟ କରିଥିଲେ ନା।